ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ସୁରେଶ୍ୱରୀ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ ବୋଲିକରି, ଆମେମାନେ ବି ସମସ୍ତେ ଭଲ୍ ଅଛୁ। ଆଉ ମତେ ଜଷ୍ଟ ଥଣ୍ଡା ଟିକେ ହେଇଯାଇଛେ ନ ଯାହା। ତ ଚଲୁନ୍ ଫିର୍ କେନ୍କେ ଯାଉଛୁଁ, କାଣା କରୁଛୁଁ, ସବୁ କିଛି ମୁଇଁ ଆପଣମାନଙ୍କୁ ସେୟାର କରୁଛେଁ ଭିଡ଼ିଓରେ। ଆପଣମାନେ ଭିଡ଼ିଓକେ ଫୁଲ୍ ୱାଚ୍ କରୁନ୍, ଆଉ ଯଦି ଭିଡ଼ିଓଟା ଭଲ୍ ଲାଗ୍ବା ତ ଲାଇକ୍ ଟିକେ କରିଦେବେ, ଆଉ ସାଙ୍ଗସାଥିମାନଙ୍କ ସାଥେ ସେୟାର କରବାକେ ଜମା ବି ନାଇଁ ଭୁଲବେ। ତ ଚଲୁନ୍ ଫିର୍ ଆଜିର ଏଇ ଛୋଟିଆ ବ୍ଲଗ୍ଟା ଏଇନୁ ଷ୍ଟାର୍ଟ କର୍ମା। ଆଉ ଏଇଟା ଫିର୍ ଟାଇମ୍ ହେଇଥିଲା 10 ବାଜିଥିଲାନ, ଆଉ ଆମେ ଏଇଟା ଘରୁ ବାହାରଲୁ। ବହୁତ ଖରା, ଦେଖୁନ୍ କେତେ ଖରା କରୁଛେ ଯେ। ଆଉ ସକାଲୁ ଆସ୍ମି ବେଲେ ବି ଆସି ନାଇଁ ହୁଏ, ଛୁଆମାନଙ୍କୁ ସ୍କୁଲ ପଠାବ, ତାର୍ ପରେ ଯାଇକି ଘରୁ ଯେହିଁ ଯିବ ଯାଇପାରବ। ତ ଏଇଟା ଫିର୍ ଦେଖୁନ୍, ଦୁର୍ଗା ପୂଜା ଲାଗିକିନି ଗେଟ୍ ଏଇଟା ସଜଉଥିଲେ। ତ ଯେତେବେଲେ ପୁରା ଭଲସେ ସଜେଇ ସାରବେ, ବହୁତ ବଢ଼ିଆ ଦିସ୍ବା। ତ ଆମେ ଏଇଟା ଫିର୍ ଯାଉଛୁଁ ନାନୀ ଘରର୍ ଘର୍। ଆଉ ମୋର୍ ଭିଉଅର୍ ସବସ୍କ୍ରାଇବର୍ ମାନେ ମୋର୍ ପଚରେଇଥିଲେ କି ନାନୀ ଘରର୍ ଦୁକାନ କେନ ଅଛି ବୋଲିକରି। ବହୁତ ଜଣ ନାଇଁ ବି ଦେଖି, ତ ଏଜ୍ ମୁଇଁ ଦେଖେଇଦେମି ନାନୀ ଘରର୍ ଦୁକାନ। ତ ଭିଡ଼ିଓକେ ଆପଣମାନେ କଣ୍ଟିନ୍ୟୁ କରୁନ୍। ଆଉ ନାନୀ ଘରର୍ ଦୁକାନ କିନି ଭଟଲି ଛକ୍ର ଆଗ୍କେ ଅଛେ, ଯେନ୍ ସୁଧା କ୍ଲିନିକ୍ ଅଛେ କିନି, ତାର୍ ହେଇ ପାଖେ ହିଁ ଟିକେ ଆଗ୍କେ। ତ ଦେଖୁନ୍, ଏଇଟା ଆମେ ଭଟଲି ଛକ୍ ପାର୍ କରିଦେଲୁନ। ଆଉ ଇହାଦେ ଫିର୍ ପହଞ୍ଚି ଯିମା ନାନୀ ଘରର୍ ଦୁକାନକେ। ଆଉ ନାନୀ ତ ଦୁକାନେ ଥିସି, ତ ଚାଲୁନ୍ ଫିର୍ ନାନୀ ଘରର୍ ଦୁକାନକେ ଯିମା, ହେନୁ ହେଇକରି ହିଁ ଘରକେ ଯିମା। ତ ଏଇଟା ପହଞ୍ଚି ଆସ୍ଲୁ ନାନୀ ଘରର୍ ଘର୍। ଆଉ ଏଇଟା ଦୁଇ ବାବୁ ବି ଥିଲେ, ତ ମୁଇଁ ବେଶୀ କିଛି ଭିଡ଼ିଓ ନାଇଁ କରି ଘରକେ ପହଞ୍ଚିଲୁ। ଆଉ ବାବୁମାନଙ୍କୁ ଏଇଟା ମୁଇଁ ଦୁବ୍ ଚାଉଲ୍ କିନି ଛେଇଦେଲି। ଆଉ ପାଖେ ଥିଲେ ହେଲେ କାଁ କରବ, ଠିକ୍ ଟାଇମ୍କେ ଆସି ନାଇଁ ହେବାର୍। ତ ବାବୁମାନେ ବି ବହୁତ୍ ମନ୍ ଦୁଃଖ କରିଥିଲେ, ମୋର୍ ମାଉସୀ ଜିନ୍ତା ଛେଇନା ଆସ୍ଲା ବୋଲିକରି। ତ ସେଥିର୍ଲାଗି ଫିର୍ ମୁଇଁ ଆଜ୍ ଏଇଟା ଘରୁ ବାହାରଲି ଆଉ ଦୁଇ ବାବୁକେ କିନି ଦୁବ୍ ଚାଉଲ୍ ଛେଇଦେମି। ଆଉ ଫିର୍ ମୋର୍ କାମ୍ ଅଛେ, ଯେନ୍ଟାକି ମାର୍କେଟିଂ। ତ ଇହାଦେ ଫିର୍ ମୁଇଁ ବିଶାଲ ବଜାର ବି ଯିମି। ତ ଆପଣମାନଙ୍କୁ ବି ସାଙ୍ଗେ ନେଇକି ଯାଉଛେଁ, ଆପଣମାନେ ବି ଜଡ଼ି ହେଇକରି ଥାଉନ୍। ଆଉ ନାନୀ ଘର ଟିଫିନ୍ ପତର୍ କଲୁଁ, ଆଉ ତାର୍ ପରେ କିନି ଆମେ ଏଇଟା ଫିର୍ ବାହାରି ଆସ୍ଲୁଁ ବିଶାଲ ବଜାର। ଆଉ ଇନୁ କିନି ଆଜ୍ଞା ଆଉ ବାବୁ ଲାଗି, ଦୁହି ଜଣଙ୍କର୍ ଲାଗି କିନି ଚପଲ୍ ନେବାର୍ ଥିଲା। ତ ଏଇଟା ଚପଲ୍ ଦେଖୁଛନ୍, ଦେଖୁନ୍। ଆଉ ଯେନ୍ ଚପଲ୍ ମାନେ କିନି ଭଲ୍ ଲାଗେ କିନି, ସେଥିର୍ ସାଇଜ୍ଟା ନାଇଁ ଆସେ। ତ କଲର୍ ମାନେ ହେତେ ଖାସ୍ ବି ନାଇଁ ଦିସ୍ତେ, ପୁରୁଣା ପୁରୁଣା ଲାଗୁଥିଲା। ଆଉ ସବୁ କିନି ମଇଲା ଜମା ହେଇଯାଇଥିଲା। ତ ସେଟା ମେନ୍ କାରଣ ଏ, ଯେନ୍ଟାକି ତାର୍ ମାନେ ପୁରା ଜୁହ୍ନା ଦିଶୁଥିଲା। ତ ଦେଖୁନ୍, ଯେନ୍ଟା ବି କିନି ଭଲ୍ ଦିଶୁଥିଲା, ସେଥିର୍ ସାଇଜ୍ ହିଁ ନାଇଁ ମିଲୁଥାଇ। ତ ଦେଖଲୁ, ଗୁଟେ ପସନ୍ଦ ଆସ୍ଲା, କିନ୍ତୁ ସେଟା ବି ସାଇଜ୍ ନାଇଁ ଆସ୍ଲା। ବାବୁ ଲାଗି ଗୁଟେ ଦେଖଲୁ, ତ ଦୁକାନେ ଘିନ୍ମା ବୋଲି ଭାବ୍ଲୁ। ଆଉ ଏଇଟା ଫିର୍ ମୋର୍ ରନ୍ଧା ଘରର୍ ଲାଗି ସାମାନ୍ ଯେତେ ତାର୍ ମାନେ ଯେନ୍ ଯେନ୍ଟା ସରି ଯାଇଥିଲା, ମୁଇଁ ସେଇ ଜିନିଷ୍ ମାନଙ୍କୁ ଖାଲି ଲିଷ୍ଟ ବନେଇଥିଲି। ଆଉ ଯଦି ଟାଇମ୍ ହେଇପାରବା ଘିନ୍ମା କହିଲି। ତ ଏଇଟା ଫିର୍ ଆମେ ନାନୀ ଘରନୁ 12 ବଜେ ଆସ୍ଲୁ, ତ 12 ବଜେ ଏଇଟା ଫିର୍ ବିଶାଲ ନିକେ ପହଞ୍ଚି ଆସ୍ଲୁ। ଆଉ ଇନୁ ମୋର୍ ସାମାନ୍ ଯାହା କିଛି ଦରକାର୍ ଥିଲା, ସେ ସବୁ ସାମାନ୍କେ ମୁଇଁ ଇନୁ ଗୁଟେ ଗୁଟେ କରି ପ୍ୟାକ୍ କରିଥିଲି ଗଲି। ଆଉ ବେଶୀ ହେନ୍ତା କିଛି ତ ନାଇଁ ଆନି, ଯେନ୍ଟାକି ତାର୍ ମାନେ ଅଯଥା ବେଶୀ ସାମାନ୍ ଆନ୍ବ ବୋଲେ କିନି ନିଜକେ ଟେନସନ୍ ଲାଗ୍ସି, କେନ୍ ଜିନିଷ୍ କେନ ରଖ୍ମି ବୋଲିକରି। ତ ଥିଲା ଜିନିଷ୍କେ ଆନ୍ଲେ ହେନ୍ତା ହିଁ ଲାଗ୍ସି, ଯେନ୍ଟା ସରିଯିବା ସେ ଜିନିଷ୍ ଯଦି ଆନ୍ବ ବୋଲେ ଜାଗାଟା ବି ଆଡ଼ଜଷ୍ଟ ହେଇଯାଏସି। ତ ମୋର୍ ତ ରନ୍ଧା ଘର୍ ବେଶୀ ବଡ଼ଟା ନୁହେଁ ସେ, ଛୋଟ୍ଟେ। ତ ମୁଇଁ ଯେତେ ଦରକାର୍ ସେତ୍କି ହିଁ ସାମାନ୍ ଆନ୍ସି, ଆଉ ସରିଗଲା ପରେ କିନି ଫିର୍ ଆନ୍ସି। ତ ଏଇଟା ଫିର୍ ଦେଖୁନ୍, buy two get one free, ଦୁଇଟା ଘିନ୍ଲେ ଗୁଟେ ଫ୍ରି, ଆଉ ଯାଣା ବି ଆନ୍ବ କିନି ଗୁଟେରେ ଗୁଟେ ଫ୍ରି, ଦୁଇଟାରେ ଗୁଟେ ଫ୍ରି। ତ ବହୁତ ବଢ଼ିଆ ଏ ଆମର୍ ଗୃହିଣୀମାନଙ୍କର୍ ଲାଗି, ଯେନ୍ଟାକି ଆମେ ବଜେଟ୍ ଦେଖିକରି ହିଁ ଜିନିଷ୍ଟା ଘିନ୍ସୁଁ। ଆଉ ସମସ୍ତେ ହେନ୍ତା କରସନ୍, ମୁଇଁ ଖାଲି ବି ନୁହେଁ ସେ, ସମସ୍ତେ ନିଜର୍ ବଜେଟ୍ ଦେଖସନ୍, ତାର୍ ପରେ ଯାଇକି ମାର୍କେଟିଂ କରସନ୍। ତ ମୁଇଁ ବି ହେନ୍ତା କରସି, ମୋର୍ ମନ୍ଥଲି ମାର୍କେଟ୍, ତ ମୋର୍ ବଜେଟ୍ ହିସାବେ ହିଁ ଘିନ୍ସି। ତ ଏଇଟା ଫିର୍ ଆମେ ମୋର୍ ସାମାନ୍ ଯାହା କିଛି ଦରକାର୍ ଥିଲା, ମୁଇଁ ଘିନି ସାରଲି। ଆଉ ଆଜ୍ଞା ହେଟା ପଛେ ପଛେ ଆସୁଛନ୍, ଫିର୍ ବି ଦେଖୁଛନ୍ କାଁ କାଣା ତାକୁ ପସନ୍ଦ ଆସ୍ବା ବୋଲେ ଫିର୍ ବି ଗୁଟେ ଗୁଟେ କରି ଯୁଗରାତେ ଯିବେ। ଆଉ ଏଇଟା ଦେଖୁନ୍, ବେଶୀ ଲମ୍ବା ଲାଇନ୍ ବି ନାଇଁ ଥାଇ, ତ ବିଲ୍ ବନାବାର୍ ଲାଗି ମତେ ବେଶୀ ଟାଇମ୍ ବି ନାଇଁ ଲାଗଲା। ଆଉ ବିଲ୍ ବନେଇ ସାରଲା ପରେ ଫିର୍ ଆମେ ଏଇଟା ଘରକେ ବାହାରି ଯିମୁ। ଆଉ ଭିଡ଼ିଓଟା ବି ଇନୁ ମୁଇଁ ଏଣ୍ଡ କରମି। ନେକ୍ସଟ ଦେଖାମା ଆଉ ଗୁଟେ ନୂଆ ଭିଡ଼ିଓରେ। ରହୁଛେ, ନମସ୍କାର, ଜୟ ଜଗନ୍ନାଥ।